ଦେଖ, ଇଟା ଆମର୍ ପୁଅକେ ବାହା କର୍ମୁ କି ନି, ତାଙ୍କର୍ ଆଜି ଶୁଭ ଖୁଟା ଗଡ଼ା ହେବା, ତାପରେ ହଲ୍ଦି କୁଟା ହେବା, ଯୋଗ ବଲ, ତାପରେ କାର୍ଡ ବଣ୍ଟା ହେବା କି ନି, ହେଥିର୍ କାଜି ଆମେ ଇଟା ରନ୍ଧା ବଢ଼ା କରୁଛୁଁ ସବୁ, ଭାତ୍, ତୁନ୍, ଦାଏଲ୍, ତରକାରୀ, ଇଟା କରାହେସି। ଇଟା ଜେଠେନ୍ ମାନେ ସବୁ କରୁଛନ୍। ଇଟା ଭାତ୍ ଛାନୁଛନ୍ ଅଭି। ତାପରେ ଠାକୁର୍ ଦେହରେ ଏଇଟା ହଲ୍ଦି କୁଟା ଚାଲିଛେ। ଇ ହଲ୍ଦି କୁଟି କରି ପୂଜା କରାହେବା ଘରେ। ହଲ୍ଦି ଛଣା ପଣା ହେଇଛେ ବଏଲେ ମୁଇଁ ବସିଛେଁ ଏଟା। ତାଙ୍କୁ ସୁଝିଥିଲା କି ନି, ହେଥିର୍ ଲାଗି ସେମାନେ କରୁଛନ୍। ଦୁଷ୍ଟ ହେଲୁ ଯେ ହାତ ଭାଙ୍ଗଲା କେଁ? ଟିକେ ଦେଖ। କାଁ ହେଲୁ? କେନୁ ପଡ଼ଲୁ? କେନେ ପଡ଼ଲୁ? ଉପରୁ ଉଣ୍ଡି ଆଇଲୁ? ବାବୁ। ହଁ, ଦୁଷ୍ଟ ନାଇଁ ହେବ, ଆମର ଏନ୍ତା ହାତ ଭାଙ୍ଗି ଯିବା ବଲ। କହିଦେ। ଦୁଷ୍ଟ ହେଲେ। ହଏ। କେନ୍ତା ଲାଗୁଛେ? ଖିଚ୍ ଖିଚ୍ ଆସୁଛେ? ଭଲ୍ ଲାଗୁଛେ? ବଢ଼ିଆ ଏନ୍ତା ହେଲେ। ଦୁଷ୍ଟ ହେଲେ ହାତ ଭାଙ୍ଗସି କି ନାଇଁ? ତୁଇ କେନ୍ତା ଦୁଷ୍ଟ ହେଲୁ, କଥା ନାଇଁ ମାନବାର୍, ହାତ ଭାଙ୍ଗିଗଲା ଯେ କେନ୍ତା ହେଲା ଏଟା? ହାତ ପୁରା ଭାଙ୍ଗିଗଲା। ଭଲ୍ ଲାଗୁଛେ କେଁ? ହାଡ଼ ବି ଖସରି ଯାଇଛେ, ତ ତାକେ ଭବାନୀପାଟଣା ନେଇକରି ବ୍ୟାଣ୍ଡେଜ୍ କରାହେଇଛେ, ତ କିଛି ଡରବାର୍ ନାଇଁ। ଯେତେ ହାତ ଭାଙ୍ଗଲା ସେ ଆରୋ ଖିଚ୍ ଖିଚ୍ ହଉଛେ। କାଁ କରବ, ଛୁଆ ଲୋକ୍ ଆରୁ। ଆମର ପୂଜା ପାଠ ଲାଗି ଇଟା ପିଠା ବି ବନା ହଉଥିଲା। 11 ବାଜିଛେ। ଆଉ ଖିରି କରି କରୁଛନ୍ ନାନୀ ମାନେ ସବୁ। ଏଟା ଏତେ ଫିର୍ ଅଛି ତାହେଲେ। ଖଲି ଦନା ବି ଟିପା ହେସି। ଟିପ ଗୋ। ପତର୍ ମାନେ ଟିପୁଛନ୍। ମୁଇଁ ତ ଟିପି ନି ଜାନେ ବଏଲେ ମୁଇଁ ବସିଛେଁ। ଟିପୁଛନ୍। ଏଟା ଯୋଉ ଖୁଟା ଯେନ୍ଟା, ଖୁଟା ଗଡ଼ା ଯାଉଛେ, ଏଟା ଆମର୍ ଜାତିର୍ ଲୋକ୍ ଏଟା ହଉଛେ ବନା ବଡ଼ା ହେଥିର୍ ଲାଗି ହଉଛେ। ଆମର୍ ଇଆଡ଼େ ତ ହେନ୍ତା କରସନ୍। ଏଟା କାଢୁଛନ୍ ଡେରି। ଆମର୍ ଡ୍ରେସ୍ ଫେର୍ ଏଟା ଦଉଛନ୍। ବସୁଛନ୍ ଗୁଟେ ଗୁଟେ କରି। ଏଟା ନାନୀ ଏଟା ଗୁଣା ଦଉଛନ୍ ଆଙ୍କେ ମାନେ, ତାଙ୍କର୍ ପୁଅ ବିହା ହଉଛେ। ତାପରେ ଖା ଖୁଇ କରିଥିଲେ, ଏଟା ଖିରି ପିଠା ଯାହା ବି ହେଇଥିଲା, ଭାତ ଦାଏଲ୍ ତରକାରୀ। ଆଉ ଏଟା ଖୁଟାକେ ଗଡ଼ା ହେଇକରି ହେନ୍ତା ସଜେଇ ଦିଆହେଇଛେ। ତାପରେ ଆମେ ମାନେ ଏଟା ଖାଉଥିଲୁ।